ଅବସ୍ଥା ଆପଣ ଦେଖୁନ୍। ଇଟା ଆମେ ଚାରବେରା ତି ବୁଲାମା, ଯେହେତୁ ଆମେ ଗ୍ରାଉଣ୍ଡ ଜିରୋରେ ଅଛୁ, ଯେନ୍ଟା କି ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର ବଙ୍ଗୋମୁଣ୍ଡା, ଯେନ୍ଟା କି ଇଟା ଆପଣ ସିଧାସଳଖ ଆପଣ ମୋର ସହଯୋଗୀ ଦେଖାବେ ଯେ କେନ୍ତା ଅବସ୍ଥା ଅଛେ। ପୁରା ଚାରବେରା ତି ଫାଟି ଗଲାନ। ଆଉ ଇନର ହସ୍ପିଟାଲରେ ବାଉଣ୍ଡ୍ରି ନିନ, ବାଉଣ୍ଡ୍ରି ଯଦି ଥିଲେ ଭଲ୍ ହେବା, କାଏଁ ଯେ କି ଲୋକ ଆସବେ। ଏଟା ଅବସ୍ଥା କେନ୍ତା ହେଲାନ ଆପଣ ଦେଖୁନ୍, ଇଟା ଚାରବେରା ତି ଆମେ ଦେଖାମା। ଇଟା ନିହାତି ଭାବରେ ଗୋଟେ ବିଡ଼ମ୍ବନାର କଥା ଏବଂ ଦୁଃଖର କଥା। ସରକାର ପରିବର୍ତ୍ତନ ହେଇଛେ ଏବଂ ପରିବର୍ତ୍ତନ ହିଁ ବିକାଶର କଥା ଆର୍ ପରିବର୍ତ୍ତନର ହିଁ ସୁନ୍ଦରତାର କଥା। କିନ୍ତୁ ପରିବର୍ତ୍ତନ ଇଟା ଆପଣ ଦେଖୁନ୍ କେନ୍ତା ହେଇଛେ ଦେଖୁନ୍। ଇଟା ସେହି ହସ୍ପିଟାଲ, ଯେନ୍ ହସ୍ପିଟାଲ କି ନୂତନ ସରକାର, ନୂଆ ପରିବର୍ତ୍ତନର ସରକାର ଆସିକରି ଯେନ୍ ସରକାର ଇଟା କରିଛନ୍, ଯେନ୍ଟା କି ଆପଣମାନେ ସିଧାସଳଖ ଚିତ୍ର ଦେଖୁଛନ୍, ଇଟା କରୁଛୁଁ। ଆଜ୍ଞା। କାଏଁ ଯେ ଆପଣ ହିଁ ତ ଅଦ୍ୱିତୀୟ ଭଗବାନ। ଆଜ୍ଞା। ଆମେ ଭଗବାନକୁ ଦେଖବାର୍ ନି। ଆଜ୍ଞା। We have never seen God. ଆଜ୍ଞା। ଆପଣ ହେଲା ଦ୍ୱିତୀୟ ଭଗବାନ। ଆଜ୍ଞା। ଆପଣ ହିଁ ଆମର ସ୍ୱାସ୍ଥ୍ୟର ସବୁ ଦେଖି ପାରବେ। ଯଦି ଆପଣକେ ଯଦି ଆମେ ଉଲ୍ଟା ପୁଲ୍ଟା ଦୁଇ ପଦ କହେମୁ ବୋଲେ ଆମକେ କେତେ ଖରାପ ଲାଗବା। ନାଇଁ ଆଜ୍ଞା, କେବେ ତ କେହି ନାଇଁ କହିକି ଏତ୍କି ବେଲଟା ବି ଆପଣ ନୁହେଁ କହନ୍, ମୁଇଁ ବୁଝି ପାରୁଛେଁ। କଥା ଏଇଟା ଅଛେ ଯେ ହେଇଛେ, ହେଇଛେ, ଦେଖୁନ୍, କିନ୍ତୁ ବର୍ଷେ ହେଇଛେ। କିନ୍ତୁ ଯଦି ବର୍ଷେ ପାଖାପାଖି ହଉଛେ, ଦେଖବେ ବେଲେ ପାଖାପାଖି ସେପ୍ଟେମ୍ବର, ଅକ୍ଟୋବର। ଯଦି ଆସଲା ବେଲେ ବହୁତ ଦିନର ହସ୍ପିଟାଲ ବାର ଲାଗୁଛେ। ନାଇଁ, ଶୁଣୁନ୍, ଇ ଜିନିଷଟା ଆଜ୍ଞା ଉପରକେ ଆମର ଷ୍ଟାଫ ମାନକୁ ବି କହିଛେଁ, ଉପରକେ ଯାଇକରି ସେମାନେ ସଫା ବି କରିଛନ୍। ଆଉ ଦେଖୁନ୍, ଯେହେତୁ ଏଇଟା ତ ନି କରି। ନାଇଁ, କରିଛନ୍ ଆଜ୍ଞା। ମୁଇଁ ମିଛ୍ କଥା ନାଇଁ କହବାର୍, କରିଛନ୍। ଦୁଇ ନମ୍ବର ଶୁଣୁନ୍ ମୋର୍ କଥା। ସାମ୍ନାରେ ଦେଖ, ଆମେ ସାଧୁବାଦ ଦଉଛୁଁ ଆର୍ ଧନ୍ୟବାଦ ଦଉଛୁଁ, କିନ୍ତୁ ବାଉଣ୍ଡ୍ରି ନିନା, ନାମ ଫଲକ ନିନା, ଭିତରେ ଫାଟି ଗଲାନ। ଇଟା ସାର୍ ଆପଣଙ୍କର ମୁହଁରୁ କାଣା କହେବେ? ଅଲଗା ଜାଗାରେ ଥିଲେ କେନ୍ତା ଥିଲା? ଏଟା ତ ସାର୍ ଆସୁଛନ୍ ତ, ସାର୍ ମାନେ ଦେଖୁଛନ୍ତି ସବୁବେଳେ। ଆପଣ ଆଗରୁ ଗୋଟେ ଅଲଗା ଜାଗାରେ ଆପଏଣ୍ଟେଡ ଥିଲେ? ନା, ମୁଁ ଏଠି ଅଛି। ଅଲରେଡି ଆପଣ ଆପଏଣ୍ଟେଡ ଏନିୱେୟାର ଇନସାଇଡ୍ ଅଫ ଓଡ଼ିଶା ଆପଣ ଥିଲେ। ହଁ। ଅଲଗା ଜାଗାର ହସ୍ପିଟାଲ ଏମିତି ଥିଲା କେଁ? ନା। ନାଇଁ ଥାଇ। ଆପଣକେ ଅଲଗା ଜାଗା, ନୂଆ ଜାଗା ଗୋଟେ ହସ୍ପିଟାଲ ଆଇସନ୍, କେନ୍ତା ଲାଗୁଛେ? ଯେହେତୁ ଫାଟି ଯାଇଛେ, ନାମ ଫଲକ ନିନା, ବାଉଣ୍ଡ୍ରି ନିନା। ସେଟା ତ ଭଲ୍ ତ ଲାଗୁନି ଆଜ୍ଞା, କିନ୍ତୁ ଡକ୍ଟର ମାନେ ଆଜ୍ଞା, ଆପଣ କେନ୍କେ ଆସିଥିଲେ? ଏନେ ପଟି ଟିକେ ଖୋଲାବାର ଲାଗି। ଆପଣ କେନ୍ ଗାଁରୁ ଆଇଥିଲେ? ବେରକାପଡ଼ା। ଯେ ପଟି ଖୋଲବାକେ ଆସଲା ପରେ କାଣା ବୋଇଲେ ଆଜ୍ଞା ମାନେ? ଆଜ୍ଞା ମାନେ ବୋଲଛନ୍ କି ନାଇଁ, ଏନେ ନି ହୋଇପାରେ, କଟା ବାଜି ନାଇଁ ହେଲେ ଯେନେ କରିଥିଲ ହେନେ କି ନା ବୋଲି। ଯେ କାଣା ଏଇଟା ଅସୁବିଧା ହେଇଥିଲା ଆପଣଙ୍କର? ଏଟା ଗୋଡ଼ ଟିକେ ଭାଙ୍ଗି ଯାଇଥିଲା। କାହାର, ଆପଣଙ୍କରଟା? ହଏ। ହଁ, କେନ୍ ଏଇଟା ଦେଖେଇଥିଲେ? ଛୋଟରୁ ବଡ଼ ଯାଏ ଆପଣଙ୍କ ସମସ୍ୟା ମୋର ସମସ୍ୟା। ଏବେ ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ସହରର ସେହି ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର ବା ହସ୍ପିଟାଲରେ ଆମେ ଅଛୁ, ଯେନ୍ଟା କି ଆପଣମାନେ ସିଧାସଳଖ ଚିତ୍ର ଦେଖୁଛନ୍। ହସ୍ପିଟାଲ ବର୍ଷେ ହେଇଛେ, କିନ୍ତୁ ସବୁ ଜାଗାରେ ଫାଟିଗଲାନ, ଚାରବେରା ତି ଫାଟିଗଲାନ। ଭିତରେ ଯଦି ଦେଖମା, ସବୁ କୋଠରୀରେ, ସବୁ ୱାର୍ଡରେ ଫାଟିଛେ, ଯେନ୍ଟା କି ନିହାତି ଭାବରେ ଏଇଟା କିଛି ନା କିଛି ଦୁର୍ନୀତି ହେଇଛେ ଯେତେବେଲେ କନଷ୍ଟ୍ରକ୍ସନ ହେଇଛେ। ତେବେ ଯେତେବେଲେ ଡାକ୍ତରଖାନାରେ ଇ ପ୍ରକାର ବର୍ଷେ ହେଇଛେ ଆର୍ ଏନ୍ତା ହେଇଛେ, ତାହେଲେ ନିହାତି ଭାବରେ ଦୁଃଖର କଥା। ଆଉ ଯେ ଇନଚାର୍ଜ ଆଜ୍ଞା ଅଛନ୍, ଆମେ ତାଙ୍କେ ପଚରାମା। ସାର୍, ଆପଣକେ ଆମେ ଗୁଟେ ପ୍ରତିକ୍ରିୟା ନେମା ଯେ ଯେହେତୁ ଆପଣ ଇନଚାର୍ଜ ଅଛନ୍। ହଁ, ମୋର୍ ନାଁ ଡକ୍ଟର ପ୍ରାଣବନ୍ଧୁ ଜଗଦଲା। ମୁଇଁ ମେଡିକାଲ ଅଫିସର PHC new ବଙ୍ଗୋମୁଣ୍ଡାରେ ଏବେ ପୋଷ୍ଟିଂରେ ଅଛେଁ। ଆଉ ଇଟା ଇହାଛିନି ହେଇଗଲାନ, ଯେତେବେଲେ ହ୍ୟାଣ୍ଡ ଓଭର ଯେତେବେଲେ କରିଥିଲେ, ତାର୍ ପରେ ପରେ ହିଁ ସବୁ ସମସ୍ୟା ମାନେ ଦେଖା ଦେଇଛେ। ଆଉ ଇ ସମସ୍ୟାକେ ନେଇକି ଆମେ ଆମର ସିନିୟର ଅଥରିଟି, ଆମର ସୁପରିଟେଣ୍ଡେଣ୍ଟ ସାର୍କୁ ଜଣେଇଛୁ। ଦୁଇ ନମ୍ବର କଥା, ଆମର CDMO ମ୍ୟାଡମକୁ ବି ଆମେ ଜଣେଇଛୁ ଯେ ମ୍ୟାଡମ, ଏନ୍ତା ଏନ୍ତା ପ୍ରୋବ୍ଲେମ ହେଇଗଲାନ ବୋଲିକି। କାଣା ପ୍ରୋବ୍ଲେମ ଅଛି ଆପଣଙ୍କର? ପ୍ରୋବ୍ଲେମ ବୋଇଲେ ଦେଖୁନ୍ ଆଜ୍ଞା, ମେନ୍ କଥା ହେଲା ବ୍ଲକ ହେଡକ୍ୱାର୍ଟର ଯେହେତୁ ଇଟା ଅଛେ, PHC ଟା ପ୍ରାଇମେରୀ ସ୍ୱାସ୍ଥ୍ୟ କେନ୍ଦ୍ର ଗୁଟେ ଅଛେ, ତ ଲୋକ୍ ମାନେ ଏଥିରେ ଅସୁବିଧା ବି ପାଉଛନ୍ ଆଜ୍ଞା। ଆଉ ଦୁଇ ନମ୍ବର କଥା, ଟିକେ ହେଡକ୍ୱାର୍ଟରରୁ ଟିକେ ଦୂରରେ ଅଛେ, ତ ସେଥିର୍ଲାଗି ବୋଲିକି ଲୋକ୍ ମାନେ, ବଙ୍ଗୋମୁଣ୍ଡାର ଲୋକ୍ ମାନେ ଟିକେ ଅସୁବିଧା ପାଉଛନ୍। ଦୁଇ ନମ୍ବର କଥା, ଇଟା ସାଇଡ୍ ସାଇଡ୍ରେ ଆଜ୍ଞା କ୍ରାକ୍ ହେଇଗଲାନ। ଇ ବିଷୟରେ ଆମେ ଆମର ଅବଗତ କରିଛୁ ଆମର ସାଇଡ୍ରେ ବି ଆଜ୍ଞା, ସାଇଡ୍ରେ ବି, କିନ୍ତୁ ଇନସାଇଡ୍ ଅଫ ହସ୍ପିଟାଲ ବି କ୍ରାକ୍। ହଁ, ଇନସାଇଡ୍ ଅଫ ହସ୍ପିଟାଲ କେତେ କେତେଟା ଜାଗାରେ ଆଜ୍ଞା କ୍ରାକ୍ ହେଇକି ଅଛେ। ଆଉ ଏବେ ଇଟା ସଫା ସୁତୁରା କରବାକେ ଯେ କେନ୍ ଏନ୍ତା କିଛି ନିଯୁକ୍ତି ହେଇଛନ୍ କି? ସଫା ସୁତୁରା ଲାଗି ଆଜ୍ଞା ଆମର ଅଛନ୍, ତିନିଟା ସାନିଟାରୀ ୱାର୍କର ଅଛନ୍। ହଁ। ଆଉ ଷ୍ଟାଫ ବି ଟିକେ ସର୍ଟେଜ ଅଛନ୍ ଆଜ୍ଞା, ଯେହେତୁ ଡ୍ରେସିଂ ଫ୍ରେସିଂ ର ଲାଗି ଜଣେ ଅଛନ୍। ଆଉ ଆପଣ ଯେହେତୁ ଜାଣିଥିବେ। ଏବେ ସାର୍, ଗୋଟେ ଲୋକ ଡ୍ରେସିଂ କରବାକେ ଆସିଥିଲା, ହଁ। କିନ୍ତୁ ସେ ହସ୍ପିଟାଲରୁ ଫିରିଗଲା, କାଣା କହିବେ? ଫିରିଗଲା, ମୁଇଁ ତ ଇ ବିଷୟରେ ନାଇଁ ଜାଣି ଆଜ୍ଞା, କେନ୍ ପେସେଣ୍ଟ। ଆପଣ ଡିଟେଲ୍ସ ଯଦି କହି ଯଦି ପାରବେ ବୋଇଲେ ମୁଇଁ ଟିକେ କହିପାରବି କେନ୍ ପେସେଣ୍ଟ। ଜଷ୍ଟ ଗୋଟେ ପେସେଣ୍ଟ ଆସିଥିଲା, ଯେନ୍ଟା କି ତାର ଗୋଡ଼ ଭାଙ୍ଗି ଯାଇଛେ। ହଁ, ହଁ। ଆଉ ସେ ଡ୍ରେସିଂ କରବାକେ ଆସିଥିଲା। ନାଇଁ, ଏବେ ତ ଗୋଟେ ପେସେଣ୍ଟ କରୁଛେ ଏଇଟା ଡ୍ରେସିଂ, ଇ ପେସେଣ୍ଟ। ଯେନ୍ ଆସିଥିଲା, ଏବେ ଜଷ୍ଟ ପଲାଲେ। ସାର୍, ଆଉ ଗୋଟେ କଥା ଆପଣ କହୁନ୍, ହଁ। ଯେ ଇ ହସ୍ପିଟାଲ ବର୍ଷେ ହେଇଛେ ଉଦ୍ଘାଟନ ହେଲା, କିନ୍ତୁ ବର୍ଷେ ଭିତରେ ଯଦି ଇ ପ୍ରକାର ନିକେ କନଷ୍ଟ୍ରକ୍ସନ କାମ ଇ ପ୍ରକାର ହେଇଛେ, ଭାଙ୍ଗି ଭୁଙ୍ଗା ଯାଉଛେ, ଫାଟି ଯାଇଛେ, କାଣା କହିବେ ଉପରେ? ନାଇଁ, ସେ ବିଷୟରେ ତ ଆଜ୍ଞା ଦେଖୁନ୍, ଆମର ଉପରସ୍ଥ ଅଧିକାରୀ ଯିଏ ଅଛନ୍, ତାହାକୁ ତ ଆମେ ଜଣେଇଛୁ ଆଜ୍ଞା। ପେସେଣ୍ଟ ଆସୁଛନ୍ ଏନେ? ହଁ, ପେସେଣ୍ଟ ଆସୁଛନ୍। ପେସେଣ୍ଟ ଫ୍ଲୋ ଏଭରେଜ ଯଦି ଦେଖିବେ ଆଜ୍ଞା, ପର ଡେ ର 50+ ଆଏସନ୍। ହଁ। ଏଭରେଜ ଯଦି ଦେଖିବେ ବୋଇଲେ। ଆଉ ଦୁଇ ନମ୍ବର କଥା, ପେସେଣ୍ଟ ଆଜ୍ଞା ଏଥିରେ କାଉଣ୍ଟ ବି କରି ନାଇଁ ହୁଏ, କାଏଁଥିର୍ ଲାଗି ନାଇଟ୍ ବି ଯେହେତୁ ମାନେ ବ୍ଲକ ହେଡକ୍ୱାର୍ଟର। ରାତି ବି ଖୋଲୁଛି? ନାଇଁ, ରାତିରେ ନାଇଁ ଆଜ୍ଞା, ଏଟା ଡେ କେୟାର ଟ୍ରିଟମେଣ୍ଟ, ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର ଏଟା। ଓପିଡି ଆୱାର 2 ନମ୍ବର କଥା, ଏମର୍ଜେନ୍ସି ଡ୍ୟୁଟିଟା ଖାଲି ଅଛି, ତାପରେ 5 ବଜେ ପରେ, 6 ବଜେ ପରେ ଓପିଡିଟା ବନ୍ଦ ହେଇଯାଉଛି। ହଁ। ରାତି ଯଦି କେନ୍ ଏମର୍ଜେନ୍ସି ଆସିଲେ ଟ୍ରିଟମେଣ୍ଟ ନାଇଁ ହେଇପାରେ? ତାର ଟ୍ରିଟମେଣ୍ଟ କରୁଛୁ ଆଜ୍ଞା, ବାଧ୍ୟ ହେଇକରି, କମ୍ ଷ୍ଟାଫ୍ ଥାଇକରି ବି ଆମେ କରୁଛୁ। ଏବେ ଆମର ଗୋଟେ ଆଟେଣ୍ଡାଣ୍ଟ ଅଛନ୍, ଆଉ ଗୋଟେ ଆଟେଣ୍ଡାଣ୍ଟ ରିଟାୟାରମେଣ୍ଟ ହେଇ ସାରିଲେନ, ହେଲେ ବି ଆମେ ସେ ଗୋଟେ ଆଟେଣ୍ଡାଣ୍ଟକେ ନେଇକରି ଆମେ ଏବେ ଟ୍ରିଟମେଣ୍ଟ କରୁଛୁ। ଆପଣ ଯେନ୍ ଅଧିକାରୀକେ କହିଛନ୍ କି ଇ ହସ୍ପିଟାଲରେ ଫାଟି ଯାଇଛେ, କ୍ରାକ୍ ହେଇଛେ, ବାହାର ଆଡ଼େ ତ ପୁରା ଆଁ ଫାରିଛେ, ଆପଣ ବି ସିଧାସଳଖ ଦେଖି ପାରୁଛନ୍। ତ ଇ ପ୍ରକାର ଅବ୍ୟବସ୍ଥା କେନ୍ ନା କେନ୍ ଗୋଟେ ପ୍ରକାର ଦେଖମା ବୋଇଲେ ଇଟା ଦୁର୍ନୀତି ନାଇଁ ସେ? ନାଇଁ ଆଜ୍ଞା, ସେ ବିଷୟରେ ତ ମୁଇଁ କହି ନାଇଁ ପାରେ, କିଛି କମେଣ୍ଟ କରି ନାଇଁ ପାରେ। ବଟ୍ ଆମର ଯେତ୍କି କାମ ଆଜ୍ଞା, ଏଜ୍ ଏ ମେଡିକାଲ ଅଫିସର ହିସାବରେ ମୋର ସିନିୟର ଅଥରିଟି ଯିଏ ଅଛନ୍, ଆମର ସିଡିଏମଓ ମ୍ୟାଡମ ଅଛନ୍, ସୁପରିନଟେଣ୍ଡେଣ୍ଟ ସାର୍ ଅଛନ୍, ତାହାକୁ ମୁଇଁ ଜଣେଇଛେ। ଆପଣ କେତେ ଦିନ ହେଲା ଜଣାଲେ ଏନ୍ତା କିଛି? ମୋର ହେଇଗଲାନ ଆଜ୍ଞା, ମାସେ ହେଇଗଲାନ ମୁଇଁ ଜଣେଇଛେ। ହଁ, ମାନେ ଆସିଛନ୍, ମ୍ୟାଡମ ବି ଆସିଛନ୍, ନିଜେ ଦେଖିଛନ୍ ବି, ଦେଖିକରି ବି ଯାଇଛନ୍। ଆମର ସୁପରିନଟେଣ୍ଡେଣ୍ଟ ବି ଆସିକରି ଦେଖିକରି ଯାଇଛନ୍। ମ୍ୟାଡମ କହିଛନ୍, ଇତାର କାର୍ଯ୍ୟାନୁଷ୍ଠାନ ମୁଇଁ ନେବି ବୋଲିକି ମ୍ୟାଡମ କହିଛନ୍। ହେନ୍ତା। ହଁ। ଏବେ ଲୋକ ପେସେଣ୍ଟ ଆସୁଛନ୍, ଟ୍ରିଟମେଣ୍ଟ ହଉଛନ୍, କିନ୍ତୁ ଫାଟି ଫୁଟା ଯାଇଛେ, ଆପଣ ବି ଦେଖିଛନ୍। ଆଜ୍ଞା। ଆଉ ବର୍ତ୍ତମାନ ଇତାର ଆଉ ଟିକେ କେନ୍ତା କରି ଷ୍ଟାଫ ଅଧିକା ହେବେ, କେନ୍ତା କରି ସେବା ଯୋଗେଇ ହେଇ ପାରବା, ସେ ଉପରେ ପ୍ରଶାସନ ତତ୍ପରତା ଅଛି? ଆଜ୍ଞା, ତତ୍ପରତା ଅଛନ୍। ଆଉ ମ୍ୟାଡମ ବି ନିଜେ କହିଛନ୍ କି ଫ୍ୟୁଚରରେ ଯଦି ଦେଖମା ବେଲେ ଷ୍ଟାଫ ଯେନ୍ତା ଆଟେଣ୍ଡାଣ୍ଟ କଥା ଯେନ୍ଟା କହୁଛେ, ମ୍ୟାଡମ ବି ନିଜେ କହିଛନ୍, ଆସିକି ନିଜେ ବି ଦେଖିକରି ଯାଇଛନ୍। ଏ ରିସେଣ୍ଟଲି ଏବେ ଆସିଥିଲେ, ଦେଖିକରି ଯାଇଛନ୍। ଗୋଟେ ଆଟେଣ୍ଡାଣ୍ଟ ଅଛନ୍, ନାଇଟ୍ ଟାଇମରେ ବି ପ୍ରୋବ୍ଲେମ ଟିକେ ହଉଛେ ଡ୍ରେସିଂ ଫେସିଂ କରବାର ଲାଗି, ମ୍ୟାଡମ ବି ଦେଖିକରି। ଆମେ ଯେତେବେଲେ ଦେଖମା ଏଟା ବର୍ଷେ ହଉଛେ। ହଁ। After the construction of this building, mostly 1 year ହଉଛେ। ଠିକ୍? ଆପଣ ହ୍ୟାଣ୍ଡେଡ ବି କରିଛନ୍ 1 ଇୟର ହେଲାନ। What ମୋର ମେ ବି ଏବେ ପର୍ଯ୍ୟନ୍ତ ଷ୍ଟିଲ୍ ନାଉ ବର୍ତ୍ତମାନ ପୁରା ଜାଲି ହେଲାନ, ପୁରା ଜଙ୍ଗ ହେଲା ଟାଇପ ହେଲାନ ନା, ଭାଙ୍ଗି ଭୁଙ୍ଗା ଏଇଟା ପୁରା ଜାଲି ବି ଏଇଟା ହେଇଛେ। କିଛି ତାର ଯଦି ଟିକେ କେନ୍ତା କରି ଟିକେ ବ୍ୟୁଟିଫୁଲ କନଷ୍ଟ୍ରକ୍ସନ, ବ୍ୟୁଟିଫୁଲ, ତାକୁ ଟିକେ କେନ୍ତା ହ୍ୟାଣ୍ଡେଲ କରା ହେଇ ପାରବା କାଣା କିଛି? ନାଇଁ, ଦେଖୁନ୍, ମୁଇଁ ଆମର ମ୍ୟାଡମକୁ ଯେତେବେଲେ କହିଛେଁ, ମ୍ୟାଡମ ଘରେ ବି ନିଜେ ଦେଖିଲେ, ଦେଖିକରି ପୁରା ବୁର୍ଛା ଚରୁଛେ, ଆପଣ ଦେଖୁନ୍, ଏଇଟା ସବୁ ବୁର୍ଛା ଚରୁଛେ। ଦେଖିକରି ମ୍ୟାଡମ ଆମର କୋଶଲି ଭାଷାରେ ପୁରା ଏଇଟା ନିକେ, ପୁରା ମକରା ଜାଲି ଜୁଲା ହେଇକରି ହେଇଯାଇଛେ, କି ନାଇଁ ହେବାର? ହଁ, ହେଇଛେ, ହେଇଛେ, ଦେଖୁନ୍। କିନ୍ତୁ ବର୍ଷେ ହେଇଛେ, କିନ୍ତୁ ଯଦି ବର୍ଷେ ପାଖାପାଖି ହଉଛେ, ଦେଖିବେ ବେଲେ ପାଖାପାଖି ସେପ୍ଟେମ୍ବର, ଅକ୍ଟୋବର। ଯଦି ଆସଲା ବେଲେ ବହୁତ ଦିନର ହସ୍ପିଟାଲ ବାର ଲାଗୁଛେ। ନାଇଁ, ଶୁଣୁନ୍, ଇ ଜିନିଷଟା ଆଜ୍ଞା ଉପରକେ ଆମର ଷ୍ଟାଫ ମାନଙ୍କୁ ବି କହିଛେ, ଉପରକେ ଯାଇକରି ସେମାନେ ସଫା ବି କରିଛନ୍। ଆଉ ଦେଖୁନ୍, ଯେହେତୁ ଏଇଟା ତ ନି କରି। ନାଇଁ, କରିଛନ୍ ଆଜ୍ଞା। ମୁଇଁ ମିଛ୍ କଥା ନାଇଁ କହବାର୍, କରିଛନ୍। 2 ନମ୍ବର, ଶୁଣୁନ୍ ମୋର୍ କଥା। ସାମ୍ନାରେ ଦେଖୁନ୍, ପୁରା ଏଇଟା ଅଛି। 2 ନମ୍ବର କଥା, ଇଟା ମେନଲି ଆମର ଦେଖୁନ୍ ହେଡକ୍ୱାର୍ଟର ଭିତରେ ପ୍ରାୟ ଜଙ୍ଗଲ ଫଙ୍ଗଲ ପ୍ରାୟ ଅଛି। ତ ଡେଲି ସଫା କଲେ ବି ଆପଣ ପଦେ କଥା କହୁନ୍, ଆମକେ ରିଆକ୍ଟ ଦଉନ୍ ଯେ ଇନେ ସୁସ୍ଥ ସମାଜ ଗଠନ, ସୁସ୍ଥ ସ୍ୱାସ୍ଥ୍ୟ, ବଢ଼ିଆ ସୁସ୍ଥ ସ୍ୱାସ୍ଥ୍ୟ, ଭଲ୍ ସେବା ଯୋଗାଇ ଦିଆଯିବା। ଆଉ ଆଗାମୀ ଦିନରେ କେନ୍ତା ଇ ଯେନ୍ ଅବସ୍ଥା ଅଛି, ଆଉ ଟିକେ ଆପଣ ଟିକେ ଅଧିକାରୀକେ କହିବେ, ହେଟା କହିବେ। ସିଓର, ସିଓର ଆଜ୍ଞା, ସେ ବିଷୟରେ ଅଲରେଡି ଆମେ ଅବଗତ କରି ସାରିଲୁନ, ଜଣେଇ ସାରିଲୁନ। ଆପଣ ଇନଚାର୍ଜ ଅଛନ୍। ହଁ। ସେ ଆସିଲେ, ହଁ, ସମବଡି ଯେ ବି ଆସବା ବୋଲେ ଆପଣଙ୍କୁ ଏକା ପଚରାବା। ସିଓର, ସିଓର ଆଜ୍ଞା, ଠିକ୍ କଥା ବି କହୁଛନ୍। କର୍ମା ଆଜ୍ଞା, ଆଉ ଆପଣ ଗୋଟେ ଡକ୍ଟର, ଆମେ ଆପଣଙ୍କୁ ସମ୍ମାନ କରୁଛୁ। ଆଜ୍ଞା। କାଏଁ ଯେ ଆପଣ ହିଁ ତ ଅଦ୍ୱିତୀୟ ଭଗବାନ। ଆଜ୍ଞା। ଆମେ ଭଗବାନଙ୍କୁ ଦେଖବାର୍ ନାଇଁ। We have never seen God. ଆଜ୍ଞା। ଆପଣ ହେଲା ଦ୍ୱିତୀୟ ଭଗବାନ। ଆଜ୍ଞା। ଆପଣ ହିଁ ଆମର ସ୍ୱାସ୍ଥ୍ୟର ସବୁ ଦେଖି ପାରବେ। ଯଦି ଆପଣକେ ଯଦି ଆମେ ଉଲ୍ଟା ପୁଲ୍ଟା ଦୁଇ ପଦ କହେମୁ ବୋଲେ ଆମକେ କେତେ ଖରାପ ଲାଗବା। ନାଇଁ ଆଜ୍ଞା, କେବେ ତ କେହି ନାଇଁ କହିକି ଏତ୍କି ବେଲଟା ବି ଆପଣ ନୁହେଁ କହନ୍, ମୁଇଁ ବୁଝି ପାରୁଛେ। କଥା ଏଇଟା ଅଛି ଯେ ଓନ୍ଲି we, ଆମେ ଏଇଟା କଥା ଅଛି ପ୍ରପର ସିଷ୍ଟମରେ ଚାଲ। ହଁ। ଆପଣ ପ୍ରପର ସିଷ୍ଟମରେ ରହୁନ୍ ଆଉ ଲୋକଙ୍କୁ ଭଲ ସେବା ଯୋଗୁନ୍, ଆମର ଏତ୍କି। ନାଇଁ, ହେଇ ସେବା ତ ଆଜ୍ଞା କରି କରି ଆମେ ଏତ୍କି ବରଷ ହେଲାନ ଆସ୍ଲୁନ, ଚାଲୁଛେ। ହସ୍ପିଟାଲଟା ନାମ ଫଲକ ଗୁଟେ ନି ନାଇଛନ୍ ତ କାଣା କହିବେ? ନାଇଁ, ଇଥିର୍ ଲାଗି ଆଜ୍ଞା ନାମ ଫଲକ ଯେନ୍ଟା ଆପଣ ଯେନ୍ କହୁଛନ୍, ଗ୍ଲୋ ସାଇନ୍ ବୋର୍ଡ ଲାଗି ଅଲରେଡି ଅର୍ଡର ଦିଆ ହେଇଛେ ଆଜ୍ଞା। ସତ୍ କଥା କହିବି ବୋଲେ ବଲାଙ୍ଗୀରେ ଆଜ୍ଞା ଅର୍ଡର ଦିଆ ହେଇଛେ, ପାଖେ ଆଖେ ତ ଗ୍ଲୋ ସାଇନ୍ ବୋର୍ଡ ନାଇଁ ମିଲବାର୍ କେ। ଯେନ୍ ମାନେ ଜାଣିଛନ୍ ସାର୍, ଯେନ୍ ମାନେ ଜାଣିଛନ୍, ପାଖ ପାଖର ଲୋକ ହସ୍ପିଟାଲ ନୂଆଟା ଖୋଲିଛେ ପିଏଚସି। ଯଦି ମନେକର କେନ୍ ଗୋଟେ ତୁରେକେଲାରୁ ହେଲା, ବ୍ଲକରୁ ହେଲା, ବଙ୍ଗୋମୁଣ୍ଡା ବ୍ଲକରୁ ହେଲା, କଟାବାଞ୍ଜି ଧରନ୍ କେନ୍ ଗୋଟେ ହେଲା, ଇଟା ଦିଶୁଛେ ଯେ କେ ଅଫିସ ଯେ ଲୋକ ଜାଣି ନି ପାରବାର୍ ନା ହସ୍ପିଟାଲ ବାରେ ବି ନି ଜାନବାର୍। ନାଇଁ ଆଜ୍ଞା, ଇଟା ମୁଇଁ ସହମତ ଅଛେଁ, କିନ୍ତୁ ଇଥିର୍ ଲାଗି କହୁନ୍ ଆପଣ। ସହମତ ଅଛେଁ ଆଜ୍ଞା, କିନ୍ତୁ ଇଥିର୍ ଲାଗି ଆମେ ଅଲରେଡି ଅର୍ଡର ଦେଇ ସାରଲୁନ ଆଜ୍ଞା। ବହୁତ ଜଲଦି ଇତାର ନାମ ଫଳକଟା ଇଟା ଶୋ କରାଯିବା ଯେ ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର। ନାମ ଫଳକ କାଜେ ଆଉ ଟିକେ ଆପଣ ରିମାଇଣ୍ଡ କରବେ ଅଥରିଟିକେ। ହଁ, ନାଇଁ, ଇଟା କହିଛେ ମୁଇଁ, ମ୍ୟାଡମ ବି ଆସିଥିଲେ, ମ୍ୟାଡମ ଘରକୁ ବି କହିଛେ ମୁଇଁ। ଆଉ ମ୍ୟାଡମ ଘରେ କହିଲେ ଆମର ହସ୍ପିଟାଲ ଯେନ୍ ଫଣ୍ଡଟା ଅଛେ, ସେ ଫଣ୍ଡରୁ ୟୁଟିଲାଇଜ କରିକି କର ବୋଲିକି କହିଲେ। ଆଉ 2 ନମ୍ବର କଥା ହେ କି ଆମର ବ୍ୟାଟେରୀ ବ୍ୟାକଅପ୍ ବି ଇନେ ନାଇଁ ନ। କିନ୍ତୁ ସେଇ କଥା ବି ମୁଇଁ ମ୍ୟାଡମ ଘରକୁ ଜଣେଇଛେ ଯେ ମ୍ୟାଡମ, ଏନ୍ତା ଏନ୍ତା କଥା, ବ୍ୟାଟେରୀ ବ୍ୟାକଅପ୍ ପ୍ରୋବ୍ଲେମ। ଇଟା ଅଲଗା ରୁଟ୍ ଅଛେ ମ୍ୟାଡମ, ଏନ୍ତା ଏନ୍ତା ପ୍ରୋବ୍ଲେମ ଅଛେ, ମ୍ୟାଡମ ଘରକୁ ଜଣେଇଛେ। ମ୍ୟାଡମ ଘରେ କହିଛନ୍ ବହୁତ ଜଲଦି ଇତାର ସମାଧାନ କର୍ମା। 2 ନମ୍ବର କଥା, ଇଟା ବାଉଣ୍ଡ୍ରି ଆପଣ ଦେଖିବେ, ବାଉଣ୍ଡ୍ରି ନାଇଁ ନ, ବାଉଣ୍ଡ୍ରି ବିଷୟରେ ବି ମ୍ୟାଡମ କହିଛନ୍ ବହୁତ ଜଲଦି ଇଟା କର୍ମା ବୋଲିକି ମ୍ୟାଡମ କହିକରି ଯାଇଛନ୍। ଆମର ସିଡିଏମଓ ମ୍ୟାଡମ ଆସିଥିଲେ, ସିଡିଏମଓ ମ୍ୟାଡମ। ବହୁତ ଧନ୍ୟବାଦ। ଆମେ ଯିଏ ଇନଚାର୍ଜ ଅଛନ୍, ସେହି ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର ଇନଚାର୍ଜ ସାର୍ ସଙ୍ଗେ ଆମେ କଥା ହଉଥିନୁ, ସେ ବି ପୁରା ଖୋଲାଖୋଲି କହୁଥିଲେ। ଆମେ ନିହାତି ଭାବରେ ସିଡିଏମଓ ମ୍ୟାଡମଙ୍କର ବି ବାଇଟ୍ ନେମା, ଆଉ ମୁଇଁ ଆପଣ ସିଧାସଳଖ ଚିତ୍ର ଦେଖୁଛନ୍, ଇଟା ହେଲା ସେ ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର, ଯେନ୍ଟା କି ବଙ୍ଗୋମୁଣ୍ଡାରୁ ମାତ୍ର 2 କିଲୋମିଟର ପାଖାପାଖି ଡିଷ୍ଟାନ୍ସରେ ଅଛେ। ହଁ, 2 କିଲୋମିଟର ପାଖାପାଖି ଅଛେ। ଲୋକ ଆସୁଛନ୍ ଏବଂ ନୂଆ ହସ୍ପିଟାଲ ଯେତେବେଲେ କନଷ୍ଟ୍ରକ୍ସନ ହେଇଛେ, ଇଛନ୍ ତକ୍ 1 ବର୍ଷ ନି ହେବାର ତକ୍, ଆଉ ଯେନ୍ତା ଫାଟ ଫାଟିଛେ ଆପଣମାନେ ଦେଖୁଛନ୍। ଇଟା ସେହି ହସ୍ପିଟାଲ ପ୍ରବେଶ ଦ୍ୱାର, କିନ୍ତୁ ଇ ହସ୍ପିଟାଲରେ ନାମ ଫଲକ ବି ନି ନା ଏବଂ ବାଉଣ୍ଡ୍ରି ବି ନି ନା। ଆପଣ ସିଧାସଳଖ ଚିତ୍ର ଦେଖୁଛନ୍, ବାଉଣ୍ଡ୍ରି ନି ନା ଏବଂ କାମ ଯେତେବେଲେ ହେଇଛେ ଫାଟି ଯାଇଛେ, ଚିଆର ବେରା ଥି ପୁରା ଫାଟି ଯାଇଛେ ପୁରାପୁରି। ଯଦି ଦେଖମା ସ୍ୱାସ୍ଥ୍ୟ ବିଭାଗକୁ ଯଦି ଆମେ କହେମା, ଡାକ୍ତର ଅଛନ୍, ନର୍ସ ଅଛନ୍ ଏବଂ ଆଟେଣ୍ଡାଣ୍ଟ ଅଛନ୍, ସ୍ୱାସ୍ଥ୍ୟ ସେବା ଭଲ୍ ହଉଛେ। କିନ୍ତୁ ଯଦି ଦେଖମା, ଏନ୍ତା ଅବସ୍ଥା ଯଦି ବର୍ଷେ ଭିତରେ ଗୁଟେ ହସ୍ପିଟାଲ ହେବା, ଯେ କନଷ୍ଟ୍ରକ୍ସନ କାମ ଯେନ୍ତା ହେଇଛେ, ଇଟା ନିହାତି ଭାବରେ ଜଲ୍ ଜଲ୍ ଦିଶୁଛେ ଦୁର୍ନୀତି ହେଇଛେ, ଜଲ୍ ଜଲ୍ ଦିଶୁଛେ ଇ କାମ ଦୁର୍ନୀତି ହେଇଛେ, ଯେନ୍ଟା କି କଣ୍ଟ୍ରାକ୍ଟର ଯେ ଠିକାଦାର ଯେ ଇ ଅନୁଷ୍ଠାନକୁ ବନେଇଛେ, ସେ ନିହାତି ଭାବରେ ଡୁପ୍ଲିକେଟ କାମ କରିଥିବା ବୋଲି ଯାହା ସନ୍ଦେହ କରାହଉଛେ। ଆଉ ବି କିଛି ଇନର ଲୋକମାନେ ଅଛନ୍, ଆମେ ପଚରାମା ଯେ ଆଜ୍ଞା, ଆପଣ ଇନ ଅଞ୍ଚଳର ବାସିନ୍ଦା ହିସାବରେ ପଦେ, ଷ୍ଟାଫ ଅଛନ୍ କେଁ? ହେଁ? ସାର୍, ଆପଣ କେନ୍ ଷ୍ଟାଫ? ଫାର୍ମାସିଷ୍ଟ ଅଛନ୍। ତ ଆପଣ ଫାର୍ମାସିଷ୍ଟ ଅଛନ୍, ଆପଣ ବଢ଼ିଆ କରି ମେଡିସିନ ଦଉନ୍, ଆମେ ବି କାମନା କରୁଛୁଁ। ଆପଣଙ୍କର ମେଡିସିନ ଦେବାରେ ଲୋକଙ୍କର ଜୀବନ ବଞ୍ଚୁଛେ, ଆପଣଙ୍କୁ ବି ଆମେ ସାଧୁବାଦ ଦଉଛୁଁ ଆର୍ ଧନ୍ୟବାଦ ଦଉଛୁଁ। କିନ୍ତୁ ବାଉଣ୍ଡ୍ରି ନି ନା, ନାମ ଫଲକ ନି ନା, ଭିତରେ ଫାଟି ଗଲାନ। ଇଟା ସାର୍, ଆପଣଙ୍କର ମୁହଁରୁ କାଣା କହେବେ? ଅଲଗା ଜାଗାରେ ଥିଲେ କେନ୍ତା ଥିଲା? ଏଟା ତ ସାର୍ ଆସୁଛନ୍ ତ, ସାର୍ ମାନେ ଦେଖୁଛନ୍ତି ସବୁବେଳେ। ଆପଣ ଆଗରୁ ଗୋଟେ ଅଲଗା ଜାଗାରେ ଆପଏଣ୍ଟେଡ ଥିଲେ? ନା, ମୁଁ ଏଠି ଅଛି। ଅଲରେଡି ଆପଣ ଆପଏଣ୍ଟେଡ ଏନିୱେୟାର ଇନସାଇଡ୍ ଅଫ ଓଡ଼ିଶା ଆପଣ ଥିଲେ। ଅଲଗା ଜାଗାର ହସ୍ପିଟାଲ ଏମିତି ଥିଲା କେଁ? ନା। ନାଇଁ ଥାଇ। ଆପଣକେ ଅଲଗା ଜାଗା, ନୂଆ ଜାଗା ଗୋଟେ ହସ୍ପିଟାଲ ଆଇସନ୍, କେନ୍ତା ଲାଗୁଛେ? ଯେହେତୁ ଫାଟି ଯାଇଛେ, ନାମ ଫଲକ ନି ନା, ବାଉଣ୍ଡ୍ରି ନି ନା। ସେଟା ତ ଭଲ୍ ତ ଲାଗୁନି ଆଜ୍ଞା, କିନ୍ତୁ ଡକ୍ଟର ମାନେ ଆମର କହିଛନ୍ତି, ସିଡିଏମଓ ମ୍ୟାଡାମକୁ ବି କୁହା ହେଇଛି, ଏସବୁ ବିଷୟରେ ଜଣେଇ ଦେଇଛୁ ଆମେ। ସେ କହିଛନ୍ତି ଜଲ୍ଦି ଆମେ ଏଟା କରିଦେବା, ସମାଧାନ କରିଦେବା। ଆଜ୍ଞା। କହିଛନ୍ତି। ପେସେଣ୍ଟ ମାନେ ଆସୁଛନ୍ତି? ପେସେଣ୍ଟ। ପେସେଣ୍ଟ ମାନଙ୍କୁ ମେଡିସିନ ଠିକ ହିସାବରେ ଦିଆଯାଉଛି? ଷ୍ଟାଫ ସମସ୍ତେ ଭଲ୍ କରି ଟ୍ରିଟମେଣ୍ଟ କରୁଛନ୍, ଚିକିତ୍ସା କରୁଛନ୍। ଆଉ ମୁଇଁ ସିଧାସଳଖ ଚିତ୍ର ଦେଖାମି, ଇଟା ସେହି ହସ୍ପିଟାଲ, ଯେନ୍ ହସ୍ପିଟାଲ କି ଇନର ଯେନ୍ ସଚେତନ ନାଗରିକ ଅଛନ୍, ଯେନ୍ ମାନେ ବି ଇନର ଲୋକ ପ୍ରତିନିଧି ଅଛନ୍, ସେମାନେ ଟିକେ ଆସିକରି ଦେଖିବେ ଯେ ହସ୍ପିଟାଲ ଷ୍ଟାଫର କୌଣସି ଖରାପ ସେବା ନାଇଁ ନା, ତାଙ୍କର ଭିତରେ କୌଣସି ମାନେ ଲୋକଙ୍କ ପ୍ରତି ଭଲ ପାଇବାଟା ନିହାତି ଭାବରେ ପେସେଣ୍ଟ ପ୍ରତି, ରୋଗୀ ପ୍ରତି ଅଛେ। କିନ୍ତୁ ଇ ପ୍ରକାର ଅବସ୍ଥା ଆପଣ ଦେଖୁନ୍, ଇଟା ଆମେ ଚିଆରବେରା ତି ବୁଲାମା, ଯେହେତୁ ଆମେ ଗ୍ରାଉଣ୍ଡ ଜିରୋରେ ଅଛୁ, ଯେନ୍ଟା କି ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର ବଙ୍ଗୋମୁଣ୍ଡା, ଯେନ୍ଟା କି ଇଟା ଆପଣ ସିଧାସଳଖ ଆପଣ ମୋର ସହଯୋଗୀ ଦେଖାବେ ଯେ କେନ୍ତା ଅବସ୍ଥା ଅଛେ, ପୁରା ଚିଆରବେରା ତି ଫାଟି ଗଲାନ। ଆଉ ଇନର ହସ୍ପିଟାଲରେ ବାଉଣ୍ଡ୍ରି ନିନ, ବାଉଣ୍ଡ୍ରି ଯଦି ଥିଲେ ଭଲ୍ ହେବା, କାଏଁ ଯେ କି ଲୋକ ଆସବେ। ଇଟା ଅବସ୍ଥା କେନ୍ତା ହେଲାନ ଆପଣ ଦେଖୁନ୍, ଇଟା ଚିଆରବେରା ତି ଆମେ ଦେଖାମା। ଇଟା ନିହାତି ଭାବରେ ଗୋଟେ ବିଡ଼ମ୍ବନାର କଥା ଏବଂ ଦୁଃଖର କଥା। ସରକାର ପରିବର୍ତ୍ତନ ହେଇଛେ ଏବଂ ପରିବର୍ତ୍ତନ ହିଁ ବିକାଶର କଥା, ଆର୍ ପରିବର୍ତ୍ତନର ହିଁ ସୁନ୍ଦରତାର କଥା। କିନ୍ତୁ ପରିବର୍ତ୍ତନ ଇଟା ଆପଣ ଦେଖୁନ୍ କେନ୍ତା ହେଇଛେ ଦେଖୁନ୍। ଇଟା ସେହି ହସ୍ପିଟାଲ, ଯେନ୍ ହସ୍ପିଟାଲ କି ନୂତନ ସରକାର, ନୂଆ ପରିବର୍ତ୍ତନର ସରକାର ଆସିକରି ଯେନ୍ ସରକାର ଇଟା କରିଛନ୍, ଯେନ୍ଟା କି ଆପଣମାନେ ସିଧାସଳଖ ଚିତ୍ର ଦେଖୁଛନ୍, ଇଟା ହେଲା ସେହି ହସ୍ପିଟାଲ। ମୁଇଁ ଚିଆରବେରା ତି ଦେଖାମି, ଆପଣ ଦେଖୁନ୍ ନା, ଚିଆରବେରା ତି ଆମେ ବୁଲୁଛୁଁ ଯେ ସେନ୍ ହସ୍ପିଟାଲ କି କେନ୍ତା ଅବସ୍ଥା ଅଛେ, ଚିଆରବେରା ତି ପୁରା ଫାଟି ଗଲାନ। ଦେଖୁନ୍, ଇଟା ଚିଆରବେରା ତି ଫାଟି ଯାଇଛେ। ତେବେ ଆମେ ଗୋଟେ ଜିନିଷ କହେବାକେ ଚାହୁଁଛୁଁ ଯେ ଯଦି ଏତେ ଟଙ୍କାର ବ୍ୟୟବରାଦରେ, ବ୍ୟବଧାନରେ ବନିଥିବାର ହସ୍ପିଟାଲ, କୋଟି ଟଙ୍କାର ବ୍ୟୟବରାଦରେ ବନିଥିବା ହସ୍ପିଟାଲ ବର୍ଷେ ନି ପୁରବାର ତାଲ, ଇତାର ବନାଲାର ବର୍ଷେ ନି ପୁରବାର ତା, କିନ୍ତୁ ଇଛନ୍ ତକ୍ ସେହି ହସ୍ପିଟାଲ ଭାଙ୍ଗି ଗଲାନ, ଭିତରେ ବି ଫାଟ ହେଲାନ, ପୁରା ଚିରି ହେଇଯାଇଛେ। ଆଉ ଚିଆରବେରା ତି ହସ୍ପିଟାଲର ବୁର୍ଚା ବି ଧରିଛେ, ଆପଣମାନକେ ଆମେ ଦେଖାମୁ। ଇଟା ଆପଣ ଗୋଟେ ରାଉଣ୍ଡ ଆପଣ ଦେଖୁନ୍, ଇଟା ସେହି ହସ୍ପିଟାଲ ଯେନ୍ଟା କି ଆମେ ସେହି ନଗ୍ନ ଚିତ୍ର, ସେ ବିଫଳତାର ଚିତ୍ର ଆପଣଙ୍କୁ ଆମେ ଦେଖଉଛୁଁ। ଇଟା ଆପଣ ଦେଖୁନ୍ କେନ୍ତା କାମ ହେଇଥିବା, ଯେନ୍ ଠିକାଦାର ଥିବା ସେ କେତେ ଟଙ୍କା ଇନୁ ନି ପାଇଥିବା, ଯେନ୍ ଠିକାଦାର କି ପ୍ରକୃତରେ ଭଲ୍ କାମ କରବାର କଥା, ସେହି କାମ ବି ସେ ନି କରି ପାରବାର। ଆମେ ପୁରାପୁରି ଗୋଟେ ରାଉଣ୍ଡ ମାରୁଛୁଁ, ଆମେ ପୁରାପୁରି ଗ୍ରାଉଣ୍ଡ ଜିରୋରେ ଅଛୁଁ, ଗୋଟେ ରାଉଣ୍ଡ ମାରୁଛୁଁ, ଯେନ୍ଟା କି ଇଟା ଗୋଟେ ନିହାତି ଭାବରେ ଗୋଟେ ବିକଲ ଚିତ୍ର, ନଗ୍ନ ଚିତ୍ର ଆଉ ଦୁର୍ନୀତିର ଗୋଟେ ଗନ୍ଧ ବାରି ହଉଛେ ଯେ ଚିଆରବେରା ତି। ମୋର୍ ସହଯୋଗୀ ଟିକେ ଜଲଦି ଟିକେ ଆସବେ, ଇଆଡ଼େ ଟିକେ ଆସବେ, ମୁଇଁ କହେମି, ଯେହେତୁ ଇଟା ଚିଆରବେରା ତି ଆମେ ଦେଖଉଛୁଁ, ଇଟା ମାନେ ଟୋଟାଲ ଆରାଉଣ୍ଡ ହସ୍ପିଟାଲ ଆମେ ଦେଖଉଛୁଁ। ଇଛନ୍ ତକ୍ କେନ୍ତା ଅସୁବିଧା ଅଛେ ଆପଣ ଦେଖୁନ୍। ଇଟା ହସ୍ପିଟାଲର ଚିତ୍ର, ଇଟା ଦେଖୁନ୍, ଇଟା ହସ୍ପିଟାଲ କେନ୍ତା ହେଇଛେ ଦେଖୁନ୍, ଇଟା କେଡ଼େ ବଡ଼ ଫାଟ ଫାଟିଛେ ଦେଖୁନ୍, ଇଟା କେଡ଼େ ବଡ଼ ଫାଟ ଫାଟିଛେ ଆପଣ ଦେଖୁନ୍, ଇଟା ଏଡ଼କି ଏଡ଼କି ବଡ଼ ଫାଟ ଫାଟିଛେ। ଇଟା ବି ଦେଖୁନ୍, ଇଆଡ଼େ ବି ଦେଖୁନ୍, ଆମେ ରାଉଣ୍ଡ ହସ୍ପିଟାଲ ଚାରବେରା ତି ଆମେ ଅଛୁଁ, ଯେ ହସ୍ପିଟାଲ କନଷ୍ଟ୍ରକ୍ସନର ବର୍ଷେ ନି ପୁରବାର, ପାଖାପାଖି ବର୍ଷେ ନି ହେବାର ଆର୍ ଇ ପ୍ରକାର ଯଦି ହେଲାନ, ଇ ହସ୍ପିଟାଲକୁ ଲୋକ କାଣା ଆଶା ନେଇକରି ହସ୍ପିଟାଲକୁ ଆସବେ? ଏବଂ ଯେତେବେଲେ ଶିଶୁ, ଗର୍ଭବତୀ କି ଯିଏ ଯଦି ରୋଗୀ ଆସବେ, ଇ ପ୍ରକାର ଜାଗାରେ ଯଦି ରହେବେ, କେନ୍ତା ସେମାନଙ୍କୁ ମନକୁ ପାଏବା? ଆପଣ ଦେଖୁନ୍, ଚାର୍ ବେରାତି ବାଉଣ୍ଡ୍ରି ନେଇ, ଚାର୍ ବେରାତି ପୁରା ଫାଟି ଯାଇଛେ, ଭିତରେ ଫାଟି ଯାଇଛେ, ଯେନ୍ଟା କି ଇନ ପୁରା ବୁର୍ଚା ଧରିଛେ, ଇନ ନାମ ଫଲକ ବି ନେଇନ, ଯେନ୍ଟା କି ନିହାତି ଭାବରେ ଲୋକଙ୍କ ପ୍ରତି ଇଟା ଗୁଟେ ପ୍ରକାର ଯଦି ଦେଖମା, ଲୋକ କେନ୍ ପ୍ରକାର ଆଶା ଭରସା ବିଶ୍ୱାସ କରବେ? ଯେନ୍ଟା କି ଆପଣମାନେ ଦେଖୁଛନ୍ ଚିତ୍ର, ଇଟା ନିହାତି ଭାବରେ ଆମେ ଯିଏ ଜିଲ୍ଲା ସ୍ୱାସ୍ଥ୍ୟ ଚିକିତ୍ସା ମୁଖ୍ୟ ଅଧିକାରୀ ଅଛନ୍, ଯେ ମୁଖ୍ୟ ଚିକିତ୍ସା ଅଧିକାରୀ, ତାଙ୍କୁ ମୁଇଁ ଆଲୋଚନା କର୍ମା ଆର୍ ଇତାର ଉପରେ ପଚରାମା। ଆପଣ ମୁଇଁ ସିଧାସଳଖ ଦେଖାମି, ଇଟା ସେହି ଚିତ୍ର ଯେନ୍ଟା କି ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର ବଙ୍ଗୋମୁଣ୍ଡା ନୂଆ ଅବସ୍ଥାପିତ ହେଇଛେ, ସେହି ହସ୍ପିଟାଲର ଦୃଶ୍ୟ ଆପଣମାନଙ୍କୁ ଦେଖାମା। ମୋର୍ ସହଯୋଗୀ ଟିକେ ଆସମି, ପହଲାରୁ ଟିକେ ଦେଖାବେ। ଇଟା ବି ଫାଟଲାନ, ଗ୍ରାଉଣ୍ଡ ବି ଫାଟିଛେ, ଆର୍ ଗ୍ରାଉଣ୍ଡର କଂକ୍ରିଟ ବି ଫାଟିଛେ। ସବୁ ଆଡ଼ୁ ଏତେ ଟଙ୍କା ବ୍ୟବହାରରେ ବନିଥିବା ହସ୍ପିଟାଲ କେନ୍ତା କରି ବର୍ଷେ ଭିତରେ ଫାଟଲା? ଇଟା ଗୁଟେ ପ୍ରଶ୍ନବାଚୀ ଅଛେ। ଇଟାର ଗୁଟେ ସଠିକ ତଦନ୍ତ କରାଯାଉ ଏବଂ ତଦନ୍ତରେ ଯେନ୍ କନଷ୍ଟ୍ରକ୍ସନ ଯିଏ କନଷ୍ଟ୍ରକ୍ଟ କରିଛେ, ଯିଏ ନିର୍ମାଣ କରିଛେ, ତାର ଉପରେ ଗୁଟେ ଦୃଢ଼ କାର୍ଯ୍ୟାନୁଷ୍ଠାନ ନେବା ସଙ୍ଗେ ସଙ୍ଗେ ଯାହା ଟିକେ ପ୍ରୋବ୍ଲେମ ହେଇଛେ, ସମସ୍ୟା ହେଇଛେ, ସେଟା ଆଉ ଟିକେ କେନ୍ତା କରି ମରାମତି ହଉ ଏବଂ ଲୋକ କେନ୍ତା କରି ଭଲ୍ କରି ରହେବେ, କେନ୍ତା କରି ଗୁଟେ ଭଲ୍ ସେବା ଯୋଗେ ପାଇପାରବେ ଏବଂ କେନ୍ତା କରି ଲୋକଙ୍କର ଭଲ୍ ହେଇପାରବା। ଇଟା ସେହି ଚିତ୍ର ମୁଇଁ ଦେଖାମି। ଇଟା ହସ୍ପିଟାଲ, ଆପଣ ଦେଖୁନ୍, ଏଇ ହସ୍ପିଟାଲ ଆମେ ଚାର୍ ବେରାତି ବୁଲଲୁ, ଇଟା ହସ୍ପିଟାଲର ନାମ ଫଲକ ବି ନିନା, ଯେନ୍ଟା କି ଆମର ଯିଏ ଚିକିତ୍ସା ଅଧିକାରୀ, ଯିଏ ଇନଚାର୍ଜ ଅଛନ୍, ଦାୟିତ୍ୱରେ ଥିବା ଅଧିକାରୀଙ୍କୁ ଆମେ ପଚରେଇଛୁଁ, ଖୁବ୍ ଜଲ୍ଦି ଇତାର ବି ହେବା। ଆଉ ଲୋକ କେନ୍ତା କରି ମାନେ ଉତ୍ତମ ସେବା ପାଇବେ, କେନ୍ତା କରି ଲୋକଙ୍କର ଭଲ୍ କାମ ହେଇପାରବା, ଆମେ ନିହାତି ଭାବରେ ଆମେ କାମନା କରୁଛୁଁ। ଆମେ ସିଡିଏମଓ ସାର୍ ମ୍ୟାଡମ୍ ସାଙ୍ଗେ ଆମେ କଥା ହେମା, ଆଉ ପଚରାମା ଯେ କାଁ କାଜେ ଇ ପ୍ରକାର ଅବହେଳା ହେଇଛେ, ଇ ପ୍ରକାର ଅବ୍ୟବସ୍ଥା ଅଛେ। ତେବେ ନିହାତି ଭାବରେ ଆପଣମାନେ ଖବରକୁ ନଜର ରଖିଥନ୍, ନିହାତି ଭାବରେ ଆପଣମାନଙ୍କୁ ଆମେ ଇତାର ଉପରେ ଦେଖାମା। ଆଉ କେନ୍ତା କରି ଇ ହସ୍ପିଟାଲର ଆଶୁ ବ୍ୟବସ୍ଥା, ଇ ହସ୍ପିଟାଲର ଆକୋମୋଡେସନ, ଇ ହସ୍ପିଟାଲର ଯେନ୍ ଦୁର୍ନୀତି ହେଇଛେ, ଯେନ୍ ପ୍ରକାର କାମ କରବାରେ ଦୁର୍ନୀତି ହେଇଛେ, କେନ୍ତା କରି ସରକାର ପ୍ରଶାସନ ଇତାର ଉପରେ ଗୁଟେ ଦୃଢ଼ କାର୍ଯ୍ୟାନୁଷ୍ଠାନ ନେଇକରି ଯିଏ ଇତାର ଉପରେ ଗଦ୍ଦାର କରିଛେ, ଯିଏ ଇତାର ଉପରେ ନେଗ୍ଲିଜେନ୍ସି ଅବହେଳା କରିଛେ, ସେ ତାର ଉପରେ କାର୍ଯ୍ୟାନୁଷ୍ଠାନ ନେବାକେ ସାଧାରଣରେ ଦାବି ରହୁଛେ। ତ ଏତିକି।